ଅଫିସ୍ କାମରୁ ବ୍ରେକ୍ ନେଇକିନା ଫ୍ରେଶ୍ ହେଇକି ମା'ଙ୍କର ନିକେ ଗଲା ବେଳକେ ଆଜି ମତେ ଟିକେ ଲେଟ୍ ହେଇଗଲା। ନମସ୍କାର, ଜୟ ମା ମଙ୍ଗଳା। ମୁଇଁ ସ୍ନିଗ୍ଧା ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି ହଉଛେ ଆଶ୍ୱିନ ମାସ କୃଷ୍ଣ ପକ୍ଷର ଅଷ୍ଟମୀ ତିଥି। ଆଉ ଯଦି ସମ୍ବଲପୁରୀରେ କହେମି ବେଲେ ଦଶହରା ମାସର ଅନ୍ଧାର ପଖର ଅଷ୍ଟମୀ ତିଥି। ଆଉ ଆଜି ହଉଛେ ପୁଅ ଜୁଇଁତିଆ। ଆଉ ଇଥର ମୁଇଁ ପୁଅ ଜୁଇଁତିଆରେ ଘରେ ଅଛେଁ, ତ ମୁଇଁ ଆପଣମାନକୁ ଦେଖେଇ ପାରମି ଗାଁନେ କେନ୍ତା କିନା ପୂଜା କରାଯାଏସି। ପୂଜା କରାଯାଏସି ରାତିରେ, ଆଉ ତାର୍ ଲାଗି ପ୍ରିପାରେସନ୍ କିନ୍ତୁ ସକାଳୁ କରବାକେ ପଡ଼୍ସି। ଇନେ ମୋର୍ ମାମା ଆଉ ମାଉସୀ ବସିକିନା ପୂଜାର ଲାଗି ଦୁବ ଗଣୁଛନ୍। ଗୁଟେ ଦନାରେ 108ଟା ଦୁବ, ଅରୁଆ ଚାଉଳ ଆଉ କାକୁଡ଼ି କସିକେ ଜୁତିଆ ସାହାଯ୍ୟରେ ବାନ୍ଧିକିନା ଗୁଟେ ଦୁବ କେରା ବନାଯାଏସି। ସନ୍ଧ୍ୟାରେ ମୁଇଁ ଗାଧିକିନା ଗଲି ନଲିଆକେ ପୂଜା କରବାର୍ ଲାଗି। ସେନୁ ଆସ୍ଲା ପରେ ଫେର୍ ରେଡ଼ି ହେଇକିନା ଗାଁ ଭିତରକେ ଯିମା ପୂଜା କରବାର୍ ଲାଗି। ଆମ ଘରେ ଆମେ ତିନି ଶାଶ୍ ବହୂ ଯେନ୍ ପୂଜା ପାଠ କଲେ ମିଶିକିନା କରସୁଁ। ଆଉ ଆଜି ବି ତିନି ଜଣ ଯାକ ମିଶିକିନା ରେଡ଼ି ହେଇକିନା ବାହାରି ଗନୁ ଗାଁର୍ ଭିତରକେ ପୂଜା କରବାର୍ ଲାଗି। ପୁଅ ଜୁତିଆ ଦିନ ପୂଜା କରାଯାଏସି ଦୁର୍ତ୍ତିବାହନଙ୍କୁ, ପୁଅମାନଙ୍କର ମଙ୍ଗଳ କାମନା କରିକିନା, ତାଙ୍କର ଲମ୍ବା ଆୟୁଷର ଲାଗି ବୋଲିକିନା। ଆମର୍ ଗାଁନେ ଗୁଟେ ନାଇଁ ସେ, ଦୁଇ ତିନିଟା ଜାଗାରେ ପୂଜା କରାଯାଏସି। ଯିଏ ଯିଏ ନିଜର ସୁବିଧା ଅନୁସାରେ ଯେନ୍ ଜାଗାରେ ପୂଜା କରବାର୍ ଥିସି, ସନ୍ଧ୍ୟାରେ ଯାଇକିନା ପହଞ୍ଚି ଯାଏସନ୍। ସଂସାର ମହିମା ଯେତେ, କଥା ସଙ୍ଗତରେ କହୁଛି ଗୀତେ। ନାବୁ ବାନ ଝି ମଢ଼ିଛି ଅବନୀ ନାରୀ, କାଳ ପୁରୁଷ ପେଟ। ଆଜିର୍ ପୂଜା ଇନେ ସରଲା, ଆମେ ଯିମା ଏବେ ଘରକେ। କାଲି ସକାଲୁ ଉଠିକିନା ସୂର୍ଯ୍ୟ ଉଦୟ ହେବାର ଆଗରୁ ଗାଧବାକେ ପଡ଼ସି, ଆଉ ତାର୍ ସାଙ୍ଗେ ସାଙ୍ଗେ ପୁଅମାନକୁ ଜୁନ୍ତିଆ ଚଢ଼େଇ ସାରଲା ପରେ ଉପାସ ଭାଙ୍ଗସନ୍। ତାର୍ ଆର ଦିନ ମୁଇଁ ସକାଳୁ ଉଠିକିନା ଜଲ୍ଦି ଗାଧିଥିଲି, ଆଉ ପୁଅକେ ରେଡ଼ି କରି ସାରଲା ପରେ ତାକେ ଜୁନ୍ତିଆ ପିନ୍ଧାବାର୍ ଲାଗି ବସିଗଲୁ। ଆମର୍ ଗାଁର୍ ପୂଜା ତ ଦେଖଲେ, ଆଶା କରୁଛେଁ ଆପଣମାନକେ ଭିଡିଓଟା ଭଲ୍ ଲାଗିଥିବା। ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ କମେଣ୍ଟ କରବେ। ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ ଜରୁର କରିନେବେ। ଧନ୍ୟବାଦ।